ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ, ସ୍ୱସ୍ଥ ଥିବେ, ମସ୍ତ ଥିବେ। ତ ଫ୍ରେଣ୍ଡସ୍, ଆଜି ବ୍ଲଗ୍‌ଟା ବହୁତ ଇଣ୍ଟରେଷ୍ଟିଂ ହେବାକେ ଯାଉଛେ, ତ ଭିଡ଼ିଓକେ ସ୍କିପ୍ ନାଇଁ କରି ଲାଷ୍ଟ ତକ୍ ଦେଖୁନ୍। ଆଉ ଯେନ୍‌ମାନେ ଚ୍ୟାନେଲ୍‌କେ ନୂଆ କରି ଆସିଛନ୍, ଭିଡ଼ିଓକେ ଲାଇକ୍, ସେୟାର ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରି ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରୁନ୍, କାଏଁ ଯେ ବେଲେ ମୁଇଁ ଯେନ୍ ଭିଡ଼ିଓ ମାନେ ବି ଅପଲୋଡ଼ କରମି, ସମ୍ପୂର୍ଣ୍ଣ ପହେଲା ଆପଣମାନଙ୍କର୍ ନିକେ ପହଞ୍ଚିବା। ତ ଫ୍ରେଣ୍ଡସ୍, ଆଜି ହଉଛି ମାର୍ଚ୍ଚ 20 ତାରିଖ, ବୁଧବାର ଦିନ। ତ ଆଜି କାଡରାରେ ମା ମାଉସୀ ମନ୍ଦିର ପ୍ରତିଷ୍ଠା ହଉଛେ। ତ କାଡରା ଦେଖିଯିମା ଆଜ୍ ମାଉସୀ ମନ୍ଦିର ପ୍ରତିଷ୍ଠା ମହୋତ୍ସବ। ତ ଯାଉଁ, ବେଶୀ ଡେରି ନାଇଁ କରୁଁ, ଆଉ ଆଜି ବ୍ଲଗ୍‌କେ ଷ୍ଟାର୍ଟ କରମା। ତ ଫାଇନାଲି ଆମେ ପଲେଇ ଆସ୍ଲୁନ କାଡରାକେ, ଆଉ କାଡରାନୁ ଇହାଦେ ଦେଖ ଇନ୍ ମାହୋଲ କେନ୍ତା ଅଛେ ଯେ, ବହୁତ ଭିଡ଼ ଭାଡ଼ ଅଛେ। ଆଉ ଆଗଡ଼େ ମନ୍ଦିର ଅଛେ, ଦେଖିପାରୁଥିବେ ଆପଣମାନେ। ତ କିଛି ଟାଇମ୍ ପରେ ମନ୍ଦିରକେ ବି ଯିମା। ତ ଆସିଗଲା ଏଟା ମନ୍ଦିରକେ, ଆଉ ମନ୍ଦିର ନୁ ବିଲ ବହୁତ ଭିଡ଼ ଅଛନ୍। ଆଉ ଏଟା ଯିବା ରାସ୍ତା ଅଛେ ଉପରକେ, ଉପରେ ମନ୍ଦିରରେ ମହାପ୍ରଭୁ ମାନଙ୍କର ଆସ୍ଥାନ ଅଛେ। ଆଉ ଏଟା ଦେଖୁନ୍ କଲସ ମାନେ, ଏଟା କଲସ ବୁଡ଼େଇଥିଲେ, ତ କଲସ ମାନେ ଏଟା ରଖା ହେଇଛେ। ଆଉ ଆମେ ଯିମୁ ଇହାଦେ ମନ୍ଦିର ଉପରକେ। ଆଉ ମନ୍ଦିର ଉପରନୁ ଏଟା ତଲେ କେତେ ଲୋକ ଅଛନ୍ ଦେଖ, ପୁରା ବହୁତ ଲୋକ। ଆଉ ଏଟା ଆସିଗଲୁ ମନ୍ଦିରକେ। ମନ୍ଦିର ନୁ ଦେଖ ଭିଡ଼ କେତେ ଅଛନ୍ ଯେ। ଏଟା ହଉଛି ଆମର୍ ଟିଙ୍ଗିପାଲିର ଜଗନ୍ନାଥ ମହାପ୍ରଭୁଙ୍କର ଆସ୍ଥାନ। ଆଉ ଏଟା ହଉଛି କାଣା ଅଛି, ଲୁରୁପାଲି, ସରି, ଭୁର୍ସିପାଲିର। ଆଗକେ ଯିମା ଫେର୍। ଆଗେ ଅଛେ ଲୁରୁପାଲିରଟା। ଆଉ ଏଟା ହଉଛି ମିଡିଲ୍, ଯେନ୍ଟା କି ମା ମାଉସୀ ମନ୍ଦିର। ମଝିରେ ମା ମାଉସୀ ମାଙ୍କର ମନ୍ଦିର ଅଛି। ଆଉ ଆଗକେ ଏଟା କତାବଗାର ଅଛି, ଏଟା ହିଲ୍ଲିପାଲିର, ଆଉ ଲାଷ୍ଟରେ ଅଛି ଲଚିଦାରଟା। ଏଟା ହଉଛେ ଲଚିଦାର ମନ୍ଦିର, ଷ୍ଟାଚ୍ୟୁ ବନା ହେଇଛେ। ଫେର୍ ଥରେ ମାଉସୀ ମାଙ୍କର ମନ୍ଦିର ଟିକେ ଦେଖିମା ଲାଷ୍ଟ ଟାଇମ୍। ତାପରେ ଯିମା ତଲକେ, ଆଉ ତଲର ଭିଉ ଟିକେ ଦେଖମା ଇହାଦେ। ଏଟା ହଉଛେ ଲଚିଦାର ରାସ୍ତା, ମାନେ ଏଟା ଲଚିଦାର ରାସ୍ତା ସିଆଡ଼କେ ଯାଇଛେ। ଇହାଦେ ଆମେ ଯିମୁ, ମାନେ ପୂଜା ମଣ୍ଡପ, ମାନେ ଯେନୁ ହୋମ ଯଜ୍ଞ କରାହଉଥିଲା, ସେନୁ ମହାପ୍ରଭୁ ମାନଙ୍କୁ ରଖା ହେଇଥିଲା। ତ ଇନୁ ପୂଜା ମଣ୍ଡପ ନିକେ ଆସିଛୁ। ଇହାଦେ ସମସ୍ତେ ଏଇଟା ହରିବୋଲ ପାରୁଛନ୍, ହରିବୋଲ ପକାବେ ଆଉ ଲାଷ୍ଟ ହେଇ ଆସ୍ଲାନ। ଆମରି ମଧ୍ୟରେ ପାଞ୍ଚ ଧରିକି ଜଣେ ରାମ ଭକ୍ତ ବୋଲୁଥିଲେ। ଆଉ ଇଟା ଦେଖ, ରିମୋଟ୍ ଟୟ, ଇଟା ଛୁଆମାନଙ୍କର ଲାଗି ବହୁତ ବଢ଼ିଆ ଜିନିଷଟେ, ବହୁତ। ତ ଛୁଆମାନେ ବସୁଛନ୍, ଇଟା ବହୁତ ମଜା ଲାଗୁଥିବା। ଆଉ ଇଆଡ଼େ ଡ୍ରାଇଭର ଅଛନ୍, ଏଟା ରିମୋଟ୍ ଧରିକି ରିମୋଟ୍ରେ ଡ୍ରାଇଭିଂ କରୁଛନ୍। ଆଉ ଏଇଟା ଦେଖ, ଫିର୍ ଥରେ ମନ୍ଦିରର ଭ୍ୟୁ କେନ୍ତା ସୁନ୍ଦର ଦିଶୁଛେ। ଆଉ ମନ୍ଦିରର ଫ୍ରଣ୍ଟ ସାଇଡ଼୍ରେ ଏଇଟା ବିଭିନ୍ନ ପ୍ରକାର ସାଂସ୍କୃତିକ କାର୍ଯ୍ୟକ୍ରମ ମାନେ ହଉଛେ। ଇନୁ କିଛି ଟାଇମ୍ ଦେଖି ସାରଲା ପରେ ଆମେ ଯିମା ମୀନା ବଜାରକେ। ଅନ୍ନକୂଟ ହଉଛେ, ବାକି ଅନ୍ନକୂଟ ଆମର୍ ଟିମ୍ର ଲୋକେ ଅନ୍ନକୂଟ ଖାଇବାର୍ ଇଚ୍ଛା ନାଇଁ କରବାର୍। କିଛି ଟାଇମ୍ ପରେ ଅନ୍ନକୂଟ ଖାଇଯିମା। ଇହାଦେ ମୀନା ବଜାର ଆଡ଼ୁ ଟିକେ ବୁଲି ଆସ୍ମା ସରଲା ପରେ। ଆଉ ଇଟା କର୍ତ୍ତା ମାନେ ଯାଉଛନ୍ ବାଇକ୍ରେ। ପୂଜା କରି ସାରଲେନ, ଯାହା ତାକର୍ କରବାର୍ ଥିଲା, ଆଉ ଇହାଦେ ତାମାନେ ତାକର୍ ଘର୍ ମାନକୁ ଯାଉଛନ୍ କର୍ତ୍ତା ମାନେ ଏଟା। ତ ମୀନା ବଜାରର ଭ୍ୟୁ ଦେଖ, କେନ୍ତା ଲାଇଟ୍ରେ ବହୁତ ବଢ଼ିଆ ଦିଶୁଛେ। ଆଉ ସିଆଡ଼େ ପଶ୍ଚିମ ଦିଗେ କଲା ବାଦଲ ପୁରା ଛାଇ ଗଲାନ, ପୁରା ବର୍ଷା ହେବାର ଉପରେ ଅଛେ। ଆଉ ଛୁଆମାନେ ଦେଖ, ପୁରା ଏଟା ଜମ୍ପିଂ ଟୟ ପୁରା ଭାଙ୍ଗବାର ଉପରେ ରହିଲେନ। ଆଉ ବାଦଲ ଦେଖ, ସେଟା ପୁରା କଲା ଦିଶୁଛେ, ପୁରା ବଢ଼ିଆ, ବହୁତ ବଡ଼ ମେଘଟେ ଆସୁଛେ। ଇଆଡ଼େ ଅଛେ ବ୍ରେକ୍ ଡ୍ୟାନ୍ସ। ତ କିଛି ଟାଇମ୍ ପରେ ଇହାଦେ ଆମେ ଏଟା ଚାଉମିନ୍ ମାନେ ମଞ୍ଚୁରିଆନ୍ ଖାଉଛୁଁ। ଆଉ ଏଟା ହଉଛନ୍ ପ୍ରତିମା ଆମର୍, ଆମର୍ ନୁନି ଆଉ ମୋର୍ ବହୁ, ଆଉ ଏଟା ସୁନିତା। ଆଉ ଏଟା ତିରୋଜ ଆଉ ମହେନ୍ଦ୍ରର ମା ଅଛନ୍। ତ ଆଜ୍ ସକାଲ ହେଇଗଲାନ ଆର ଦିନ, ଆଉ ଆମେ ତିରୋଜ ଘରନ ରହିଗଲୁ, ଆଉ ଆଜିକା ଆସିଛୁଁ କତାବଗାର ସମଲେଇ ମନ୍ଦିରକେ। ଆଉ ସମଲେଇ ମନ୍ଦିରର ଭ୍ୟୁ ଇଟା ଦେଖ, ବହୁତ ସୁନ୍ଦର ଦିଶୁଛେ। ସକାଲୁ ଆସିଲୁ ଇଟା ସମଲେଇ ମନ୍ଦିରକେ, ଆଉ ସମଲେଇ ମନ୍ଦିରର ଦର୍ଶନ କରି କୁରା କରି ଆଜି ଘରକେ ଯିମୁ। ତ ଏଇଟା ଭିତର ସାଇଡ୍ ସମଲେଇ ମନ୍ଦିରର, ଆଉ ବାହାର ସାଇଡ୍ ବେଲେ ଦେଖମା, ବହୁତ ବଢ଼ିଆ ଦିଶୁଛେ, ବହୁତ କାମ ବି ହେଇଛେ ମନ୍ଦିରରେ। ଏଟା ବାହାର ସାଇଡ୍ ମନ୍ଦିରର। ଆଉ ଲାଷ୍ଟକେ ଦେଖାମି ଆପଣମାନଙ୍କୁ ମନ୍ଦିରର ଟୋଟାଲ ଭ୍ୟୁ, କେନ୍ତା ସୁନ୍ଦର ଦିଶୁଛେ ମନ୍ଦିରଟା ଯେ। ଏଟା ଗୁଟେ ଦ୍ୱାର ଏ, ମାନେ ମୁଖ୍ୟ ଦ୍ୱାର ଏ। ଆଉ ଏଟା ହଉଛେ ଫେର୍ ଗୁଟେ ଦ୍ୱାର ଅଛେ, ତିନିଟା ଦ୍ୱାର ଅଛେ ମନ୍ଦିରର। ଆଉ ଏଟା ଆମର୍ ଟିମ୍ ସବୁଆଡ଼େ ବୁଲାବୁଲି କରୁଛନ୍। ଆଉ ଇଆଡ଼େ ମହେନ୍ଦ୍ର ସେଲଫି ଉଠେଇ ହଉଛେ। ଏଟା ପୂଜା ପାଠ ହଉଥିଲା ଯଜ୍ଞ ମଣ୍ଡପ ଏଟା। ଆଉ ଏଟା ଲାଷ୍ଟରେ ଦେଖୁନ୍ ମନ୍ଦିରର ଟୋଟାଲ ଭ୍ୟୁ। ଆଉ ଏଟା ଆମର୍ ଟିମ୍।